ନମସ୍କାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୋଜିକେ ଆଉ ମୋର୍ ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓକେ ଚାଲ ଇନୁ ସେ କଣ୍ଟିନ୍ୟୁ କର୍ମା। ଆରେ ହଁ, ଆଜି ହଉଛି ବିଶ୍ୱ ପଖାଳ ଦିବସ। ଆଉ ପଖାଳ ଦିବସ ଉପଲକ୍ଷେ ଆପଣ ସମସ୍ତଙ୍କୁ ଗୁର୍ଦୁ ଗୁର୍ଦୁଟେ ଶୁଭେଚ୍ଛା। ଆପଣମାନେ ବି ଧୁମଧାମରେ ପଖାଳ ଦିବସ ମାନବେ। ଆମର ତ ଦେଶୀ ଖାନା ପଖାଳ ଏ, ଏ କି ନାଇଁ? ଆଉ ସେତାର୍ ସାଙ୍ଗେ ଚୁଟୁର ମୁଟୁର ଭଜା ରଗଡ଼ା ଟିକେ ହେଇଥିବା ବେଲେ କ୍ୟା କହୁଁ। ତ ଆଶା କରୁଛେଁ ଆପଣମାନେ ବହୁତ ଧୁମଧାମରେ ମାନବେ ପଖାଳ ଦିବସ। ଚାଲନ୍ ଫେର୍ ଘାଏ ପଖାଳ ଦିବସ ଉପଲକ୍ଷେ ଶୁଭେଚ୍ଛା। ଆଉ ଭିଡିଓ ସାଥେ ଟିକେ ଜୁଡ଼ିକରି ଥାଉନ୍, ବିନା ସ୍କିପ୍ କରିକି ଦେଖୁନ୍। ମୋର୍ ସବୁଦିନ ଲେଖେନ୍ ଗୁଟେ ରିକ୍ୱେଷ୍ଟ, ନୂଆ ହେଇକରି ଆଇଛନ୍ ବେଲେ ଗଲା ବେଲେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଯେନ୍ ମାନେ କରିଛନ୍, ଏତେ ସାରା ଭଲ ପାଇବାର ସପୋର୍ଟ ଦଉଛନ୍, ସେମାନଙ୍କୁ ତ ବହୁତ ବହୁତ ଧନ୍ୟବାଦ। ଚାଲ କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ଆଜି ତ ଦରମଟିଆ ରନ୍ଧା ବଢ଼ା ବି ସାରିଦେଲି ନ, ବାଜିଛେ 9। ଆଉ ଭାତ ହେଇଛେ, ଡାଲି ହେଇଛେ, ଆଳୁ ସିଝେଇଛେ, ଆଳୁ ଭର୍ତ୍ତା ଟିକେ କର୍ମି ବାପାଙ୍କର ଲାଗି, ବାବୁର ଲାଗି ଖାଲି ରନ୍ଧା ବଢ଼ା। ଆଉ ହେଥିର୍ ଲାଗି ବୋଲିକିରି ବାକି ମାନେ ଯେନ୍ତା ଭୁଜା ପାଗ ବୋଇଲେ କି ମୁଇଁ ଭୁଜା ପାଗ ବୋଇଲେ ଦେଲେ ହଁ ରେ ବାଜା ହଉ ବୋଇଲେ ଲାଗ୍ସି କି ନି କହ। ତ ଏଇଟା କାଣା ଦେଇଛେଁ ଦେଖୁନ୍, ଆଚାର ଟିକେ, ଆଉ ଦେଇଛେଁ ସୁରଷୋ ତେଲ୍, ମିର୍ଚା ତ କାଟିଛେଁ, ମିକ୍ସଚର୍ ଟିକେ ଦେଇ ଦେଇଛେଁ, ଆଉ ବାହାର କରିଛେଁ ସଜ କାଣା ଗା ଭୁଜା ପାଗରେ ଯେନ୍ତା ଭଲ୍ ଲାଗ୍ସି। ପଖାଳ ଦିବସରେ ଭୁଜା ପାଗ କରାହଉଛି। ଭୁଜା ଇ ପଖାଳ ପାଗ ବି କର୍ମି ଯେ, ବାକି ରାତି କର୍ମି ଆଜି ମୁଇଁ। କାଁ କି ଇହାନି ତ ଭୁଜି ଅଛେ, କାଁ କର୍ମି କହ? ତ ଏଇଟା ବାହାର କରିଛେଁ ସିଝା ଆଲୁ ଟିକେ, ନଡ଼ିଆ ଟିକେ, କଅଁଲି କଅଁଲି ନଡ଼ିଆ ଆଉ ଟମାଟୋ ଫ୍ରେଶ୍ ଫ୍ରେଶ୍ଟା ଆଉ ପିଆଜ ଟିକେ। ବାକି ଏଥି ତ ସୋରଷୋ ତେଲ୍, କଞ୍ଚା ମିର୍ଚା ସବୁ ଦେଲାନ। ଚଲ, ଏଟାକେ କାଟି କୁଟା ଦେମା ଆଉ ଚଟକା ପାଗ ଟିକେ କରିକିରି ଭୁଜା ପାଗ କରିକିରି ଖାଏମା। ମୋର୍ ପନିଖି ନାଇଁ ହେଲେ ନାଇଁ ଚଲେ। ବାକିଟା ଯେନ୍ ଥାଉ, ମତେ ଚକୁତି ଟିକେ କାଟିଲେ ଭଲ୍ ନାଇଁ ଲାଗେ କହ ତ। ତ ମୁଇଁ ପନିଖି ପୁନଖାରେ କାଟି କୁଟା କରି କରସି। ଇଥି ମତେ ଯେତେ ହରବରରେ କର ବେଲେ ମୁଇଁ କାଟିଦେମି। ପନିଖିରେ ଆଖି ମୁଜିକରି ବି ଏନ୍ତା କରି କାଟିଦେଲେ କାଟିଦେମି। ଆମେ କଚୁ ପାଟି ନୁହେଁ ରେ ବୁଆ। ବଡ଼ୁ ଘର୍ ଅଛେ ବୋଲିକରି ବୁଢ଼ୀ ପୁରୁଏ ରାନ୍ଧି ସାରିଲିନ। ତାପରେ ଖାଇବାର୍ ପିଇବାର୍ କେ ଦେଇଦେମା ଆଉ ବାହାରମା କିନି। ହେଥିର୍ ଲାଗି ବୋଲିକରି। ଯାହା ବି ହଉ, ପାଗ ଟିକେ ଭଲ୍ କରିଛେ, ହେନି? ବେଶୀ ଖରା ତ ହେବାର୍ ନି। କଅଁଲି କଅଁଲି ନଡ଼ିଆ। ଭଲ୍ ଲାଗ୍ସି, ହେନି? ସାଧା ବି, ସେ ପଇଡ଼ ଭିତରେ ଯେନ୍ ବାହାରୁଛେ, ସେଟା ଭଲ୍ ଲାଗ୍ସି କି ନାଇଁ? ମତେ ତ ହେନ୍ତା ପଇଡ଼ ହିଁ ଭଲ୍ ଲାଗ୍ସି। ଇଆଡ଼େ ଟିକେ ଟିକେ ସେ ପଇଡ଼ ପାଣି ଯାଉଥିବା ଆଉ ସେ ପୁରା କଅଁଲି କଅଁଲି ହେଇଥିବା। ଏ ବାବୁ, ଏନ୍ କାଟିଲି ଯେ ଜଲି ଗଲା ରେ ବୁଆ। ମୋର୍ ବାପା କାଁ ବୋଲନ୍, ସକାଲୁ ମୋର୍ ବାପା କାଁ ହେଲେ କି ନିଜେ ବହୁତ ସୁର୍ ବେଲେ ସେ ଫଟୋ ମାନେ ଏନ୍ତା ଦେଖୁଥିଲି ହେଁ, ବେଲେ ସୁର୍ ପଡ଼ିଗଲା ବାପାଙ୍କର ସାଙ୍ଗେ ଯେନ୍ ହେଇଥିଲୁ, ହେଟା ଗୁଟେ ଫେସବୁକ୍ରେ ପଛେ ପୋଷ୍ଟ କରିଦେଲି ସାଙ୍ଗେ ସାଙ୍ଗେ, ଭଲ୍ ହେଲା। ଆଉ ଏନ୍ତା ପିଆଜ କାଟ୍ମି ବେଲେ, ତୁଇ କାଁ ବୋ ହେନ୍ତା କରସୁ, ଆନ୍ ହେ ଉଇଲ୍ ଛାଲି ଗୁଟେ କାନେ ଜାକି ଦେ ତ ଦେଖବୁ ବୋଲବେ। ର ତ, ହେନ୍ତା କଲେ ନାଇଁ ହୁଏ ଗୋ ବୋଲେ। କରି ଦେଖମି କି ନି? ତାପରେ ଫେର୍ ବାହାରୁଥିବା, କେନ୍ତା ଗୋ ବାପା ବୋଲେ। ସେ କାନେ ଏନ୍ତା ଜାକି ଦିଏ କର୍ ବୋଲବେ, ନିଜେ କରି ଦେଖିବେ ସେଟା। ଆର୍ ନିଜର୍ ଆଖିରୁ ଲୁହ ବାହାରୁଥିବା। ବେଲେ ମୋର୍ ବାପାର, ଆଉ କେନ୍ତା ତୁମେ ପରେ ଦେଲ, କେନ୍ତା ସେ ଆଁଖନୁ ପେନ୍ ବାହାରୁଛି ଗୋ ବୋଲେ, କହେସନ୍ ତ ବୋଲେ। ଲୋକ୍ ତ କହେସନ୍ ଏକା ନି। ଛୋଟ୍ ଛୋଟ୍ ମୋମେଣ୍ଟ ଗୁଟେ ଗୁଟେ ଥିସି, ଯେନ୍ଟା ପଛର୍ କଥା କେବେ ପାସରି ହୁଏନି। ଆଉ ସୋର୍ ହଉଥିସି କେତେବେଳେ କେନ୍ତା, କେନ୍ଟା କହି ଯାଏସି, କେନ୍ଟା ନାଇଁ କହି ହୁଏ, ହେ ନା? हाँ, यही तो दुनिया है, यही तो जीवन है। ମୋର୍ ପାଗ ରେଡି ହେଇଗଲା। ଚାଲ ଫଟାଫଟ ଗୁଲେଇ ଦେମା। ଏଥିରେ ସବୁ ଦେଇ ଦେଇଛେଁ। ମସ୍କି ଦନା। କାଣା ଟିକେ ନାଇନ କହ ତ, ଧନିଆ ପତର୍। ଧନିଆ ପତର୍ ଟିକେ ବି ଥିଲା ବେଲେ ଅଛେ। ଏଥି ଆଚାର୍ ଟିକେ ବି ଦେଇ ଦେଇଛେଁ। ଆମର୍ ବାବୁ କିନି ଆନିଥିଲା ଲେମ୍ବୁ ଆଉ ସେ ଲାଲ୍ ମିର୍ଚା ବଡ଼୍ ବଡ଼୍ଟା ନି କେଁ, ତାର୍ ମିକ୍ସର। ଭଲ୍ ଲାଗୁଛେ ଆଚାରରେ, ଚକୁଳିରେ, ଭାତେ ବି ଭଲ୍ ଲାଗୁଛେ। ମୋର୍ ପାଗ ରେଡି। ମୋର୍ ପାଗ ରେଡି ହେଇଗଲା। ସିଝା ଆଲୁ ଟିକେ ପକେଇ ଦେଇଛେଁ, ଭଲ୍ ଲାଗୁଛେ। ଧନିଆ ପତର୍ ସେରକେ ଦେଇଥିଲା, ଏଇନେ ପକାଲି। ବଢ଼ି ପୂର୍ବେ ରନ୍ଧାବଢ଼ା ସିନେ ସାରି ଦେଇଥିଲିନ ଘରେ, ବାକି ଇଟା ଦେଖୁନ୍ ଦୁଇପହରିଆ ଆମେ ବାହାରି ପଡ଼ଲୁନ କେନ୍କେ। ଆପଣମାନେ ବି ଚାଲୁନ୍, ସାଙ୍ଗେ ସାଙ୍ଗେ ଯିମା, କଥାବାର୍ତ୍ତା ହେତେଲ୍, ରୋଡ଼ ଭିଉ ଟିକେ ଟିକେ ଦେଖତେଲ୍। ବାକି ଇଟା ତ ବଲାଙ୍ଗୀରେ ଏକା ଅଛୁଁ। ବଲାଙ୍ଗୀରେ ମାର୍କେଟ ଆଡ଼େ ଯାଉଛନ୍ ଭାବୁଥିବେ, କାଁ ହେଲେ କି ପ୍ରାୟ ସବୁଦିନ ଯାଏସିଁ, ନୁହେଁ ସେ ଫ୍ରେଣ୍ଡସ୍। ଚାଲୁନ୍ ତ ଦେଖମା କେନ୍କେ ଯେ। ପେଟ୍ରୋଲ ଟାଙ୍କି ତକ୍ ଯେନ୍ତା ପଲେଇ ଆସିଲୁ, ହୋତା ଆଜ୍ଞା ଗଲେ ପେଟ୍ରୋଲ ଭରି, ମୁଇଁ ଟିକେ କଥାବାର୍ତ୍ତା ହେସିଁ ଗା, କିଛି ନାଇଁ ହେଲେ ନିଜର୍ ଭଏସ୍‌ରେ ଆପଣମାନଙ୍କର୍ ସାଙ୍ଗେ ବୋଲି ଭାବଲି ଯେ, ହେତେବେଲକେ ଠିକ୍ କେଭେ ଗୀତ୍ ହେନୁ ବାଜେନି, ଗୀତ୍ ଗୁଟେ ବଢ଼ିଆ ସୁନ୍ଦରଟା ବାଜୁଥିଲା। ବାକି ଗୀତ୍ ବି ଶୁନୁଥିଲି, ଭାବଲି ମୁଇଁ ଇଟା ଫେର୍ କଥାବାର୍ତ୍ତା ନାଇଁ ହେଇପାରେ, ଭଏସ୍ ଓଭରରେ ହିଁ କଥାବାର୍ତ୍ତା ହେମି। ବାକି ଖାଇବାର୍ ପିଇବାର୍କେ ଦେଇଦେଲି ବାପାଙ୍କୁ, ଆଉ ଆମେ ଦୁଇ ଜଣ ଇଟା ବାହାରି ପଡ଼ଲୁ। ଯେନ୍ସି ନିକେ ବି ଯାଅ, ପହେଲା ପେଟ୍ରୋଲ ଟିକେ ଭରି ଦେଇଥିଲେ ସୁବିଧା ଲାଗ୍ସି, ହେ କି ନି? ଆଉ ପାଗଟା ଦେଖୁନ୍ ତ, ଆଜି ବହୁତ ପୁରା ମାନେ ବହୁତ ସୁନ୍ଦର ପାଗ ହେଇଥିଲା। ଯେନ୍ତା କି ପୁରା ମାନେ ଆମେ ସନ୍ଧ୍ୟା ଟାଇମ୍‌ରେ ଯାଇକରି ବୁଲା କିନ୍ଦ୍ରା କରସୁଁ, ହେନ୍ତା ପାଗଟେ ହେଇଥିଲା। ବେଲେ ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ବର୍ଷା ବି ନାଇଁ କି କିଛି ନି, ବାଦଲିଆ ବାଦଲିଆ କରିଥାଏ, ମସ୍ତ ପାଗଟେ ହେଇଥିଲା। କିନ୍ତୁ ଯାହା ବି କହ, ଯେନ୍ଟା କି କହେସନ୍ ଅନୁକୂଳ। ତ ଆମେ ଇଟା ଦେଖୁନ୍, କେନ୍ ଆଡ଼େ ଯାଉଛୁଁ, ଆଉ ଇଟା ପହଞ୍ଚି ଗଲୁନ ସୁତପଡ଼ାରେ, ଯେନ୍ ଆମର ପାଖାପାଖି ଆମର ନରେନ୍ଦ୍ର କ୍ଲିନିକ୍ ଯେନ୍ ଅଛେ, ସେନୁ ଯେନ୍ ଅଛେ ଗୁଟେ ହନୁମାନ ମନ୍ଦିରଟେ ପାଖାପାଖି। ଆଉ ଇଟା ତେହେରୁ ଆମେ ସିଧା ଯାଉଛୁଁ ସୋନପୁର ରୋଡ଼ରେ। ଆକ୍ଚୁଆଲି ଆମେ ଯାଉଛୁଁ ବ୍ରତ ଘରଟେ ଫ୍ରେଣ୍ଡସ୍, ଯେନ୍ତା କି କଣ୍ଟେଣ୍ଟ ତ ଦେଖିକରି ଜାନି ସାରିଲେନ, ବ୍ରତ ଘରଟେ ହିଁ ଯିବାର ଥିଲା, ଯେନ୍ଥିର୍ ଲାଗି ମୁଇଁ ରନ୍ଧାବଢ଼ା କରିଦେଲି ଆଉ ବାହାରି ପଡ଼ଲୁ। ପଲେଇ ଆଇଲୁ ନା ଦେଖୁନ୍ ଆମର୍ ଗିରି ଗୋବର୍ଦ୍ଧନ ମନ୍ଦିର୍ ତକ୍। ଗିରି ଗୋବର୍ଦ୍ଧନ ମନ୍ଦିର୍ ବି ହଲଦିଆ କଲର୍ ହେଇଛେ, ତ ଦୂରୁ ନା ପୁରା ମାନେ କଲର୍ ଟିକେ କରିଛନ୍ କେଁ ବେଲାଉଛେ, ଦୂରୁ ପୁରା ଝକାସ୍ କରୁଛେ। ତ ଟିକେ ହେନୁ ବାଟେ ବାଟେ ଦର୍ଶନ କରିଦେଲି। ଆଉ ଇଟା ଆମେ ଦେଖୁନ୍ ପହଞ୍ଚି ଗଲୁନ ଅଧା ବାଟ ତକ୍। ଭଲ୍ ଲାଗ୍ସି ଏନ୍ତା ବଡୁଘର୍ ବିହାଘର୍ ମାନେ ଗଲେ ସମସ୍ତଙ୍କୁ ଭେଟି ହେସି, ତ ଆମେ ବି ଭେଟ। ଟିକେ ଟିକେ। କିଏ ଯିମି, ଘରକେ ଗଲେ ଚିହ୍ନା ଦେବ, ଘରକେ ଗଲେ ଚିହ୍ନା ଦେବ, ଘରକେ ଗଲେ ଚିହ୍ନା ଦେବ। ସଞ୍ଜୀବ, ସଙ୍ଗୀତା, ଆମର ବହୁତ ଥର ହେଇଛି। ଆଚ୍ଛା। ସଞ୍ଜୀବ। କେହିଁ ଗଲ ବୋଲୁଥିଲି? କୁଟି। ସବୁଆଡ଼ୁ ନାଇଁ କେଁ? ଦେଖୁନ୍, ବଡ଼ ଘରେ କେନ୍ତା ଫଲୋଅର୍ସ ମାନଙ୍କୁ ଭେଟିକରି ମହା ଖୁସ୍। ମୁଇଁ ଯାଉଥିଲି ମାନେ ବେଦି ସାର୍କେ, ଆଉ ଝିଅ ଜଣେ ଡାକି ଆନଲେ। ସେମାନେ ଆମର ଇଆଡ଼େ ଦେଖିବେ ବୋଲେ ରିଲେସନ୍ ଭିତରେ ବି ହେବେ, ଆମର ସବୁ ଫଲୋଅର୍ସ ମାନେ। ତ ଚାଲ, ସମସ୍ତଙ୍କୁ ଟିକେ ଟିକେ ଦେଖେଇ ଦଉଛେ। କିଏ କିଏ ଲୁକିଗଲା? ସବୁଆଡ଼େ ଫଲୋଅର୍ସ ଅଛନ୍। ଯେତେବେଲେ ଆମେ ହେନୁ ପହଞ୍ଚିଲୁ ନିକେଁ, ଥାଳ ଧରା ଚାଲିଥାଏ, ଆଉ ମୁଇଁ ବି ହେନୁ ଦେଇଦୁଆ ଦେଲି। ବାକି ନିକେଁ, ଗୁଟେ କଥା, ମୁଇଁ ସେ ବେଦି ନିକେ ଠିକ୍ ଯିମି କହୁଛେଁ, ହେଟା ଯେନ୍ତା କି କହେଲି, ମୋର୍ ଫଲୋଅର୍ସ ମାନେ ଢେର୍ ସାରା ଫଲୋଅର୍ସ ଥିଲେ, ଯେନ୍ ମାନଙ୍କୁ ମୁଇଁ ନାଇଁ ଚିହ୍ନି, ବାକି ସେମାନେ ଆସିକରି ଚିହ୍ନା ଦେଲେ, ତ ଏନ୍ତାଟା ବହୁତ ଖୁସି ଲାଗ୍ସି ଫ୍ରେଣ୍ଡସ୍। କେଡ଼େ କେଡ଼େ ବୁଆ ମାନେ ମୋର୍ ଅଛନ୍ ଦେଖୁନ୍, ଖାଲି ବୁଲେଇ ନାଇଁ ନେବାର୍ କେ ଆଇବେ। ବୁଆକେ ଦେଖ, ବୁଲେଇ ସବୁବେଳେ ଯାଆନ୍ତି। ଖାଲି ଆଣିଲେ ଦୁଇଟା ଯୁଗରା ପଲାବ। ସମସ୍ତେ ଦେଇ ସାରଲେ ତାଙ୍କର୍ ତାଙ୍କର୍ଟା ବନ୍ଦ ହେବା। ଯେତେ ଆଇଛନ୍ ସଭେ ଇନ ଦେବେ ନା, ହଁ। ଥାଳରେ ବନ୍ଦେ ବୁନ୍ଦା ଦେଲି ଆଉ ଫଟୋ ଭିଡିଓ ତ ବନତା ହେ ଭାଇ, ହେ ନି? ତ ଇଟା ତ ମେମୋରି ଗୁଟେ, ଯେନ୍ତା କଲେ ହେଲେ ସବୁଦିନ ଲାଗି ରହିଯାସି। ଯେତେବେଲେ ଇଚ୍ଛା ଲାଗଲେ ଲୋକ୍ ବାକ୍କୁ ଭେଟି ହେସି। ତ ଭିଡିଓ ମାନେ ବି ଟିକେ ଟିକେ ବନାତେ ଗଲି। ଆଉ ଯେହେତୁ ଡେରି ହେଇଯାଇଥିଲାନ, ଦେଖୁନ୍, ଇଟା ପଲେଇ ଆସିଲି ମୋର୍ ପୁତୁରା ନିକେ ଆଉ ମୋର୍ ଜେଠେନ୍ ନିକେ। ତ ଭଲ୍ ଲାଗ୍ସି ହେ କି ନି? ତ ହେଟା ଖେଚଡ଼୍ ବାଚଡ଼୍ ଏନ୍ତା କରି ହଉଥିଲୁ। ଆଉ ଇଏ ହେଟା ବଏଲେ ମତେ ବି ଭୋକ ହେଲାନ, ଚାଲ ଜଲ୍ଦି ଜଲ୍ଦି ଖାଇ ଖୁଆ ଦେମା କହିକରି। କିନ୍ତୁ ଇନୁ ଯେନୁ ବ୍ରତ ଚାଲିଥିଲା, ଟିକେକର୍ ଦୁରିଆରେ ତାଙ୍କର୍ ଗାଁ ଗହଲିରେ ତ ହେନ୍ତା ବହୁତ ଜାଗା ଥିସି, ଯେନ୍ତା କି ଦୁରିଆ ନୁହେଁ ସେ, ଚାଲ୍ତି ବାଟେ। ଆଉ ସେ ତ ଚାଲ୍ତି ବାଟରେ ହେନ୍ତା କରି ବି ଚାଲି ନାଇଁ ପାରନ୍। ଦେଖୁନ୍, ଇଟା ସବୁ ମୋର୍ ଫଲୋଅର୍ସ ମାନେ ସମସ୍ତେ ବସିଥିଲେ ଆଉ ଢେର୍ ସାରା ପ୍ୟାର୍ ଦେଲି ଫ୍ରେଣ୍ଡସ୍, ବହୁତେ ମାନେ ନାଇଁ କହୁନ। ଆଉ ଘେରେଇକରି ସମସ୍ତେ ବସିଥିଲେ। ହେନୁ ମୋର୍ ବନି ଗୁଟେ ବି ବସିଥିଲେ, ଯେନ୍ଟା କି କହୁଥିଲେ ହେଟା। ଆଉ ତୁମର୍ ସବୁ ନାତି, ନାତିନ୍ ଆଉ କାଣା କାଣା ମାନ୍ୟ ମାନେ କହୁଥିଲେ। ତ ଇଟା ଆମେ ଭିଡିଓ ଗୁଟେ ହେବାର୍ ସାଙ୍ଗେ ସାଙ୍ଗେ ଫଟୋ ଗୁଟେ ବି କରିଦିଅ କହିଲି ଆମର୍ ସବନାକେ ଯେ ଫଟୋ ଗୁଟେ ଗୁଟେ କରୁଥାନ୍। ଏଟା ଚାଲିଥିଲା। ଆଉ ହତ ଆଜ୍ଞା କେତେ ଦୂର ଚାଲମି ବୋଇଲି, ଗାଁ ମାନକେ ତ ଟିକେ ଥିସି କିନି ଦୁରିଆରେ। ତ ନାନୀ ଘରେ ମାନେ ଯାଉଛନ୍ ହେଟା, ମୁଇଁ ସେମାନଙ୍କର ସାଙ୍ଗେ ଚାଲି ଚାଲି ଯାଉଛେ। ଆଉ ଇନୁ ଖାନା ପିନା ସିଷ୍ଟମ୍ ଅଛି, ତ ଖାଇ ପିଇ ଦେମା ପହେଲା, ଯେହେତୁ ଟାଇମ୍ ହେଇଗଲାନ। ଗାଁ ମାନକେ ତ ଯାହାକି ଯେତେ ଜାଗା, ନିର୍ଜନ ଜାଗା। ତ ସିଆଡ଼େ ଆମର୍ ତାଙ୍କର୍ ଘର, ବାକି ଖାନା ପିନାର ବ୍ୟବସ୍ଥାଟା ଟିକେ ଦୂରେ ଅଛେ। ଦୂରେ ବେଲେ ହେନ୍ତା ଚାଲତି ବାଟେ କହ ତ। କିନ୍ତୁ ଏତ୍କି ବି ହତାଙ୍କର ଲାଗି ବହୁତ ହେ, ସେ ଚାଲି ଯେହେତୁ ନାଇଁ ପାରନ୍। ଆଉ ସେ ବୋଇଲେ ମୁଇଁ ଗାଡ଼ିରେ ଯିମି, ଯାଅ ତୁମେ ମାନେ ଚଲାଚଲି କରିକି ଯାଉଥ। ତ ପଳେଇ ଆସିଲୁନ ଏଇଟା ଆମେ ସେ ଜାଗାକେ। ପ୍ରାୟ ଲୋକ ଖାଇ ସାରିଲେନ। ତ ଦେଖ, ଆଉ ଗୋଟେ ବ୍ଲଗର ବନି ସାଙ୍ଗେ ଭେଟ କଲି। ହେନ୍ତି କରି ମେହେରମୁଣ୍ଡା ଗାଁକେ ଯେତେବେଳେ ପଲେଇ ଆସିଲି, ଭାବୁଥିଲି ଖାଲି ଆମର୍ ଘରେ ଘରେ ଯାହା ମୁଇଁ ଚିହ୍ନା ଜଣାର୍, ବାକି ବହୁତଟେ ଫଲୋଅର୍ସ ବାହାରି ଗଲେ, ଯେନ୍ମାନେ କି ସାଙ୍ଗେ ସାଙ୍ଗେ ଫଟୋ ଭିଡିଓ ଟିକେ ହେଲୁ। କିନ୍ତୁ ଯେତେବେଳେ ଖାଇଲା ଜାଗାକେ ଆସିଥିଲୁ, ବିଷ୍ଣୁପ୍ରିୟା ଭଉଣୀକେ ଭେଟି ପାଇଲି। ତାଙ୍କର ବି ବ୍ଲଗ ଚ୍ୟାନେଲ ଅଛି, ସେ କହିବେ, ତାଙ୍କର ବ୍ଲଗକେ ବି ଟିକେ ଭିଜିଟ କରୁନ୍ ଆଉ ଦେଖୁନ୍। ବିଷ୍ଣୁପ୍ରିୟା ଫ୍ୟାମିଲି ବ୍ଲଗ, ଏଟା ଆପଣମାନେ ଦେଖିବେ ଆଉ ମତେ ବି ସପୋର୍ଟ କରବେ। ନିଶ୍ଚିତ ଭାବେ, ନିଶ୍ଚିତ। ନାନୀକେ ଯେନ୍ତା ସପୋର୍ଟ କରୁଛନ୍, ମତେ ବି କରବେ। ମୁଇଁ ବି ଭଲ୍ ଭଲ୍ ଭିଡିଓ ମାନେ ଦେମି ଆପଣମାନଙ୍କୁ। ନିଶ୍ଚିତ ଭାବେ। ଆଉ ଇ ଲାଇନଟା ତ ହେନ୍ତା ହେ, ସମସ୍ତେ ସମସ୍ତଙ୍କୁ ମାନେ ସପୋର୍ଟ ନାଇଁ କଲେ କେହି ବି ଆଗକେ ଯାଇ ନାଇଁ ଯାଇ ନାଇଁ ପାରେ। ତ ଆପଣମାନଙ୍କର ସପୋର୍ଟ ତ ନିହାତି ଦରକାର ସବୁବେଳେ। ଆଉ ହେନ୍ତା ଆମର ମାନେ ଫ୍ୟାମିଲି ମେମ୍ବର ଯେନ୍ତା ମାନେ କାହାକେ ଭେଟ କଲେ ଭଲ୍ ଲାଗ୍ସି, ୟୁଟ୍ୟୁବ୍ ଫ୍ୟାମିଲିର ମେମ୍ବର କାହାକେ ବି ଭେଟି ପାଇଲେ ନା ଲାଗ୍ସି ମାନେ ବହୁତ ଦିନ ବହୁତ ଖୁସି ଲାଗ୍ସି। ହଁ। ଏକ ନମ୍ବର ଲାଗୁଛେ ମୁନଗା ଆଚାର। ଦହିବରା ବି ଖରାପ ନାଇଁ। ହଁ, ଦହିବରା ବି ବଢ଼ିଆ ଲାଗୁଛେ। ସବୁ ଭଲ ଲାଗୁଛେ। ଦହିବରା ନିକେ ହାତ ଯାଉଛେ ଆଉ ଖଟା ମିଠା ନିକେ ହାତ ଯାଉଛେ। ହୋତାଇଙ୍କର୍ ଲାଗି ପହେଲା ଆନିକରି ଖାଇବାର୍କେ ଦେଇଦେଲି, ତାର୍ ପରେ ମୋର୍ ପାଲି। ତ ହେଟା କହୁଥିଲି, ଅଥା ବିଥା ନାଇଁ ଲାଗ୍ସି କେଁ? ଘରୁ 1 ବଜେ ବାହାରିଥିବ, ମୋର୍ ହାତ୍ କେନ୍ସି ନିକେ ନାଇଁ ଯାଉଥାଇ। ଗୁଟେ ଲଟପଟିଆ ମୁନଗାରଟା କହିଥିଲେ ଏତେ ବଢ଼ିଆ ଲାଗୁଥାଏ। ତ ହାତ୍ଟା ସେନ୍କେ ଆଉ ଦହିବରା ନିକେ। ଆଉ ଇହାଛିନ୍ ନିକେ ଦେଖୁନ୍ ଖାଲି ଖାଲି ଲାଗୁଥିବା, ପ୍ରାୟ ଲୋକ୍ ଖାଇକରି ଯାଇଥିଲେନ। ଏଟା ନାନୀ ଆଉ ମୁଇଁ କରି ଖାଉଥିଲୁ, ତ ହୋତେ ଆଜ୍ଞା ଭିଡିଓ ଟିକେ ଟିକେ ବନଉଥିଲେ। ସବୁ ଜିନିଷ କରିଥିଲେ, ଦହିବରା, ଗୁପଚୁପ୍, ଆଇସ୍କ୍ରିମ୍, ସୁଇଟ୍ କର୍ନ ବୋଲଛେଁ କାଣା କି ମଞ୍ଚୁରିୟନ୍, ଚାଉମିନ୍, ଜିଲବି, ଖିରି, ରାବଡ଼ି ଟାଇପ୍ର ଯେନ୍ ନାଇଁ କରସନ୍ କେନ୍ ରସମଲେଇ, ସବୁ ଜିନିଷ ହେଇଥିଲା ଫ୍ରେଣ୍ଡସ୍। ଏକ ନମ୍ବର ହେଇଥିଲା ସବୁ ଜିନିଷ, କେନ୍ଟା କି ଆଉ କହେମି। ତ ଇ ଜାଗା ତ ପୁରା ଖାଲି ଖାଲି ହେଇଛେ, ଆଉ ପ୍ରାୟ ଲୋକ୍ ଖାଇ ଖାଇକରି ଗଲେନ। ତ ଥାଳ ଧରା ସରିଗଲାନ, ଫେର୍ କି ବେଲେ ହଉଥିବା କେଁ। ଆଇସ୍କ୍ରିମ୍, ଗୁପଚୁପ୍ ନୁ ଧରିକରି ସିଆଡ଼େ, ଚାଲୁନ୍ ଟିକେ ବାକି ଦେଖେଇ ଦଉଛେଁ। ବଢ଼ିଆ ଜିନିଷ୍ ମାନେ ହେଇଛେ। ଦହିବରା ଟିକେ, ଦହିବରା, ତାରପରେ କାଣା କି ହେଟା, ମଞ୍ଚୁରିଆନ୍ ଫଞ୍ଚୁରିଆନ୍ ସବୁ ହେଇଥିଲା, ଦହିବରା, ଖିରି। ବାକି ମୁଇଁ ଟିକେ ଲେଟ୍ କରିଦେଲି, ଯେହେତୁ ଆବାରଟା। ଜିଲବି ବି ଥିଲା, ତ ଢେର୍ ସାରା ଖାନା ପିନା ହେଇଥିଲା ଆଉ ଏକ ନମ୍ବର ହେଇଥିଲା ସବୁ ଜିନିଷ। ଛୁଆମାନେ ଏନ୍ଜୟ କରୁଛନ୍ ଚାଉମିନ୍। ଚାଲ, ଆମେ ତ ଖାନା ପିନା କରି ସାରିଲା, ସେ ବସିଛନ୍। ତ ଖାଇଦେଲି, ବାକି ବେଷ୍ଟ ହେଇଥିଲା କହେମି ବେଲେ ମୁନଗା ଆଚାର ବାକି ଗୋଟେ କରିଥିଲେ ସ୍ପେଶାଲ ଆଇଟମ୍ଟେ। ଦହିବରା ବି ଏକ ନମ୍ବର ଥିଲା, ଯେନ୍ତା କି ମୋର୍ ହାତ କେନ୍ସି ଆଡ଼େ ନେଇ ଯାଉଛି, ଦହିବରା ଯେତିକି ଆଉ ମୁନଗା ଆଚାର ତ ମୁଇଁ ଖାଇଦେଲି ଏତିକି। ଖିରି ବି ବଢ଼ିଆ ଲାଗୁଥିଲା। ତମର ଭାଗଟା ଆମେ ଖାଇଦେବି। ଧୀରେ ଧୀରେ ଚାଲ, ଚାଲ। ସମସ୍ତେ ଏନ୍ତା ଟିକେ ଟିକେ ଦେଖୁଥାଅ, ଭଲ ପାଇବାର ଦଉଥାଅ। ଠିଆ ହେଇଛ, ଠିଆ ହେଇଛ। ତ ଆମେ ନିକେଁ ଖାନା ପିନା ଯେନ୍ତା ସରିଗଲା ହେ ବାଟୁ ବାଟୁ ଏକା ପଲେଇ ଆସୁଁ ବୋଲୁଥିଲୁ। ତାପରେ ହେଟା ନାନୀକେ ଆଉ ସେ ମୋର୍ ଝିଆରୀକେ ହେଟା କହିଦେସୁଁ କହେଲୁ। କାଁ ହେଲେ କହୁନ୍ ତ, ଖାଇକରି ଫେର୍ ଇ ଭିତରକେ ଗଲା ବେଲେ, ମାନେ ଯେନୁ ବାଇକ୍ ରଖା ହଉଥିଲା, ଫେର୍ ଭିତରକେ ଟିକେ ଚାଲିକରି ଗଲା ବେଲେ ତାଙ୍କର୍ ଅବସ୍ଥା ଢିଲା ହେଇଯିବା। ତ ହେଥିର୍ଲାଗି ବୋଲିକରି ମତେ ବୋଇଲେ, ତୁମେ ଯାଅ, କହିକରି ପଲେଇ ଆସ୍ବ ଆଉ ଘରକେ ପଲାମା ନ। ତ ମୁଇଁ କହିକରି ପଲେଇ ଆସ୍ଲି। ଆଉ ଇଟା ବାଟେ ଗଲା ବେଲେ ଫେର୍ ଟିକେ ଭିଡିଓ ବନାତେଲ୍ ଗଲି। କାଁ ହେଲା ଯେ କି ମୋର୍ ମନ୍ଟା ଠରି ନାଇଁ ପାରଲା। ଏକ୍ ତ ଥଣ୍ଡା ଥଣ୍ଡା ଲାଗୁଥାଏ, ଜମି ମାନେ ଥିସି, ଆଉ ଦେଖୁନ୍ ତ ପୁରା ଶାଗୁଆ ଶାଗୁଆ ଦିଶୁଛି, ଏତେ ସୁନ୍ଦର ହେଇଥାଏ। ଆଉ ଇନୁ ଥିଲା ଗୁଟେ ଇଟା ଫ୍ୟାକ୍ଟ୍ରିଟେ। ତ ବାଟେ ଯେନ୍ ଯେନ୍ଟା ପଡ଼ଲା ନା, ମୁଇଁ ଭିଡିଓ ଟିକେ ଟିକେ କରତେଲ୍ ଯାଉଥିଲି। ଆଶା କରୁଛେ ଫ୍ରେଣ୍ଡସ୍, ଘରୁ ଏତ୍କି ବେଲ୍ ତକ୍ ଯେନ୍ସିଟା ବି ହେଲା ଆପଣମାନଙ୍କର ସାଙ୍ଗେ ସେୟାର କଲି, ଆଉ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଲୋକ୍ ବାକ୍ ସମସ୍ତଙ୍କର ସାଙ୍ଗେ ଭେଟି କରି ଏନ୍ତା ଭଲ୍ ପାଇବାର୍ ଦଉଥାଉନ୍, ଆଉ ଆପଣମାନଙ୍କର ସପୋର୍ଟ ରହିଥାଉ। ନୂଆ ନୂଆ ଭିଡିଓ ଗୁଟେ ଗୁଟେ ଯେନ୍ଟା ବି ହେବା ଆପଣମାନଙ୍କର ସାଙ୍ଗେ ସବୁଦିନ ଏନ୍ତା ସେୟାର କରୁଥିମି। କିନ୍ତୁ ମୁଇଁ ଖାଲି ସେୟାର କରୁଛେଁ ହେଟା ନୁହେଁସେ, ଆପଣମାନେ ବି ଟିକେ ସପୋର୍ଟ କରୁନ୍, ହେଥିର୍ଲାଗି କହେସିଁ। ସେୟାର ଟିକେ ଟିକେ କରିଦେଉଥିବେ ନିଜର ବନ୍ଧୁବାନ୍ଧବ ନିକେ। ଆଉ ଇଟା ନବରାତ୍ରି ଚାଲିଛେ, ଦେଖୁନ୍ ଇଟା ପାଟଣେଶ୍ୱରୀ ମନ୍ଦିର ତକ୍ ପହଞ୍ଚି ଆଇଲୁନ। ତ ମହାପ୍ରଭୁଙ୍କର ଆବାଜ ଟିକେ ବି ସେନୁ ପଡୁଥାଏ, ଯେନ୍ ମନ୍ତ୍ର ମାନେ କରୁଥାନ୍। ଖାଲି ହେନୁ ନେଇ ପହଞ୍ଚି ଗଲୁ ଦୁର୍ଗା ମନ୍ଦିର ତକ୍, ସେନୁ ବି ସେଇଟା ଯେନ୍ତା କି ନବରାତ୍ରି ସ୍ପେଶାଲ୍ ଇଟା ସବୁଆଡ଼େ ଚାଲିଛେ। ତ ପୂଜା ପାଠ ତ 9 ଦିନ ତକ୍ ଇଟା ଲାଗି ରହେବା ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ନିଶ୍ଚିତ ଭାବେ ଭିଡିଓଟା ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। 9 ବାଜିଗଲାନ ଫ୍ରେଣ୍ଡସ୍। ଆଉ ସତ୍ କହେମି ବେଲେ ଆଜି ପଖାଳ ଦିବସ ଉପଲକ୍ଷେ ସମସ୍ତେ ପୁରା ବିଶ୍ୱ ଯାକେ ସବୁଆଡ଼େ ବିଶ୍ୱ ପଖାଳ ଦିବସ ବୋଲିକିରି ଘରେ ଘରେ ପୁରେ ପୁରେ ପଖାଳ ଦିବସ ମାନଲା ବେଲେ ଆଜି ଆମର୍ ଥିଲା ଭୁଜି ଦିବସ। ଭୁଜି ଦିବସ ବେଲେ ତ ଜାନି ସାରିଲେନ, ଯାଇଥିଲା ଭୁଜି ଖାଇ। ତ ସେନୁକେ ଯିବାର ବେଲକେ ମୁଇଁ ଇଆଡ଼େ କେନ୍ତେ କରି ହେଲେ ପଖାଳର କାଣା ସଜପତ୍ର କରତି। ତ ଇହାଛିନି ନିକେଁ ବାପାଙ୍କର ଇଚ୍ଛା ହେଇଛେ ପୁରୀ ତରକାରୀ ଖାଇବେ। ତ ତାଙ୍କର୍ ଲାଗି ପୁରୀ ଟିକେ ତରକାରୀ ଟିକେ ବନାମି। ଖୁତା ତ ପୁରୀ ଖାନ୍ ନାଇଁ, ତ ତାଙ୍କର୍ ଲାଗି ରୁଟି ହେବା, ରୁଟି ଆଉ ତରକାରୀ ହେଲା। ତ ଆମର୍ ଲାଗି ମା ପୁଅର୍ ଲାଗି ମୁଇଁ କାଁ କରିଥିଲି, ଭାବଲି କି ସକାଲେ ତ ନାଇଁ ଖାଇ ପାରୁ ଯେନ୍ତା କଲେ ହେଲେ, ତ ଆମେ ମା ପୁଅ ହେଲେ ପଖାଳ ଖାଏମୁ କହିକିରି। ଆଜି ଯେ ଘଡ଼ ଘଡ଼ ଚଡ଼ ଚଡ଼ ବର୍ଷା ଟିକେ ଟିକେ ହେଲେ ହେଲେ ବି ହଉଛେ କି ନାଇଁ। ଫେର୍ ବି ବାବୁକେ କହିଲି, ଦେଖ ତ ରେ ବାବୁ, ଆଜ୍ ପଖାଳ ଦିବସ ମାନମା କହୁଥିଲି ଆଉ ହେଥିର୍ କରିଥିଲି ବେଲକେ ଇଆଡ଼େ ଏନ୍ତା ହେଲା ଯେ। କିଛି କଥା ନାଇଁ ଗୋ ମା, ପଖାଳ ଦିବସ ତ ଆମର୍ ଡେଲି ହେସି ଏକା, ଚାଲ ଯେନ୍ଟା ବି ହଉଛେ ଟିକେ ରଞ୍ଚେ କର ଯେ ପଖାଳ ଏକା ଖାଏମା କହେଲା। ତ ମୁଇଁ ପଖାଳ ତ କରିଦେଇଛେଁ, ଇଆଡ଼େ ଦେଖୁନ୍ ନୁନ୍ ହଲ୍ଦି ପାଏନ୍ ସିଝେଇ ଦେଲିନ, କେତେ ସଜ ପତ୍ର ବାହାର କରିଛେଁ, କମ୍ କରିଛେଁ। ଆଜି ତ ମୁଇଁ ସବୁ ବନି ମାନକର୍, ନାନୀ ମାନକର୍ ସବୁ ରେସିପି ମାନେ ଦେଖୁଥିଲି, ମାନେ କଂସା ମଝିରେ ଥୁଆ ହେଇଥିବା ଆଉ ପୁରା ଢେର୍ ସାରା ଆଇଟମ୍ କିଞ୍ଜିରି କରି। ବାକି ହେତ୍କି ଟିକେ ହେଲେ ଖାଇ ନାଇଁ ହୁଏ ନା, ଖାଲି ଆମେ ଷ୍ଟାଟସ୍ ଆଉ ସେଟା କରବାର୍ ଲାଗି ସିନା ଏନ୍ତା ଖାଲି ପଖାଳରେ କିଞ୍ଜିରି କରି। ପଖାଳରେ ଖାଲି ଟମାଟୋ ଟିକେ ଚଟକା ପାଗ ହେଲେ ବି ବହୁତ ଲାଗ୍ସି, ବଡ଼ି ବୁଡ଼ା ଟିକେ ହେଇଛି ବେଲେ। ତ ମୁଇଁ ଟିକେ ଟିକେ ଫିର୍ ବି କରିଦେସି କହିଲି। ଆଉ ଏଇଟା ମୁନଗା ଟିକେ ବାମ୍ଫେ ସିଝେଇ ଦେମି। ଆଳୁ ଭର୍ତ୍ତା ଟିକେ, ବାପାଙ୍କର ଲାଗି ଆଳୁ ଖଟା ଟିକେ କଲିନ ପୁରୀ ଲାଗି। ତ ଆଳୁ ଭର୍ତ୍ତା ଟିକେ, ଆଳୁ ଖଟା ଟିକେ ହେଲା, ଖଟା କଲେ କିନ୍ତୁ ବୁଟ ତରକାରୀ ତାଙ୍କର ବି ଅଛି। ଆଉ ଏଇଟା ଆଲୁ ଚିପ୍ସ ଛାନମି, କୁବି ଚିପ୍ସ ଛାନମି, ବାଇଗନ୍ ଚିପ୍ସ ଛାନମି ହେଲା, ଟମାଟୋକେ ବି ପକେଇ ଦେସି ଜଲ୍ଦି ଜଲ୍ଦି ହେବା ବୋଲି। ମୁନଗା ଭାଜମି, ଯେନ୍ ଯେନ୍ଟା ପାର୍ମା ଟିକେ ରଞ୍ଚେ, ବେଶୀ କରେନି। ସୋଚ୍ ସୋଚ୍ କରି କରି ଫେର୍ ଫ୍ରିଜ୍ ନିକେ କଲେ ମତେ ଭଲ୍ ଲାଗେନି। ମା ପୁଅ ଲାଗି ଟିକେ ଟିକେ ଯେନ୍ଟା ବି କରିଦେମି, ମା ପୁଅ ଖାଏମୁ। ଆଜିନି ରାତି ମାନମୁ ପଖାଳ ଦିବସ। ଆଉ କାଁ କର୍ମା କହ, ଘଡ଼ ଘଡ଼ କରୁ କି ଚଡ଼ ଚଡ଼ କରୁ, ଟିକେ ବି ଖାଇଦେମା ଆଜି ଆଉ, ନାଇଁ କେଁ? ତ ଏଇଟା ହଉ ତ ଚାଲ, ଏଥିରେ ତେଲ ଟିକେ ଦେଇଦେସି, ଟମାଟୋଟା ହେଇଯିବ, ବଡ଼ି ବୁଡ଼ା ଭାଜିକି ରଖିଦେମା। କହିଲେ କି ପାଖାପାଖି 9:30 ହେଲାନ, ଠିକ୍ ଟାଇମ୍କେ ଆମର୍ ଖାନା ପିନା ସବୁ ରେଡ଼ି ହେଇଯାଏସି। ତ ଦେଖୁନ୍, ସବୁ ପସରେଇକରି ଆମର୍ ପସରାଟା ରହିଛେ, ଆଉ ଲାଷ୍ଟ ପର୍ଯ୍ୟାୟରେ ପହଞ୍ଚିଲିନ ବେଲେ ଆଳୁ ଟିକେ ଏଇଟା ବସେଇ ଦେଇଛେଁ ଚିପ୍ସ, ତାରପରେ ବେସ୍ ହୋତାଇଙ୍କର ଲାଗି ରୁଟି ଟିକେ ବନାମି। ଚାଲ, କାଣା କାଣା କଲିନ ଦେଖେଇ ଦଉଛେ। କେନ୍ସି ବି ଜିନିଷ୍ ଆପଣମାନଙ୍କର ସାଙ୍ଗେ ଟିକେ ସେୟାର ନାଇଁ କଲେ ମୋର୍ ମନ୍ ତ ବୁଝେ ଏକା ନାଇଁ। ଆଉ ଇଆଡ଼େ ଦେଖୁନ୍, ଆଲୁ ଟିକେ ଚିପ୍ସ ଛାନି ଦେଉଛେଁ। ଇଟା ନ ଖାଲି ଅଛି, ତାରପରେ ହେଟା ରୁଟି କର୍ମା କହ ତ। ଇଟା ବଡ଼ି ଟିକେ କରିଦେଲି, ଆଳୁ ଖଟା ତ ଇଟା ବେଲେ ଗୁଟେ କରିଥିଲି ନ। ଟମାଟର ବି ଭାଜିଦେଲି, ବାଇଗନ୍ ଟିକେ ଭାଜିଦେଲି, କୁବି ଟିକେ ଭାଜିଦେଲି, ଆଉ ମୁନଗା ଟିକେ ଭାଜିଦେଲି, ଆଳୁ ଭର୍ତ୍ତା ଟିକେ। ଏଇଟା ବାପାଙ୍କର ଲାଗି ପୁରୀ ବନାଲି, ଗୁଟା ଚାରେ ବନେଇ ଦେଇଛେଁ। ସେ କେନ୍ସିର ମନ୍ ନାଇଁ କରନ୍, କେନ୍ତି କରି ଆଜି ପୁରୀ ସାଙ୍ଗେ ତରକାରୀ ଟିକେ କହିଛନ୍ ବୋଲି ତରକାରୀ ଟିକେ ଦେଇଛେଁ, ନାଇଁ ହେଲେ କିଛିକେ ମନ୍ ନାଇଁ କରନ୍। ହଁ, ବଡ଼ି ଯୁଡ଼େ ମତେ ଦେବୁ ବୋଲସନ୍, ତ ବଡ଼ି ଯୁଡ଼େ ତାଙ୍କୁ ଦେଇ ଦେଇଛେଁ। ବେସ୍, ଏଇଟାକେ ଯାଉଛେଁ କରି କୁରା ଦେମି। ଆଉ ତାର୍ ପରେ ରୁଟି ବନାମି। ଆପଣମାନେ ତ ଢେର୍ ସାରା ଆଇଟମ୍ ମାନେ ବନେଇଥିଲେ ପଖାଳରେ, ସେଟା ବି ଦେଖୁନ୍ ରାତି ବେଲା ହେଇଯାଉଛେ ବୋଲି ମୁଇଁ ପଖାଳରେ ଦହି ବି ଆଡ଼୍ କରି ନାଇଁ ପାରେ। ସକାଲେ କାଁ କରିଥିଲି, ଖଟା ତୋରାଣୀ ଟିକେ ପଖାଳରେ ପକେଇ ଦେଇଥିଲି, ଯେହେତୁ ବାପାଙ୍କର ଲାଗି ଯେନ୍ ଭାତ ରାନ୍ଧିଥିଲି, ଦରଦ ଦରଦ ପଖାଳ ଭଲ୍ ଲାଗ୍ବା କେଁ କହ ତ ହେଲେ? ତ ବାସି ତୋରାଣୀ ବି ଅଲଗା ରଖିଛେଁ, ତାକେ ସେଥି ଟିକେ ବି ମିଶେଇ ଦେଇଥିଲି, ଟିକେ ହେଲେ ଭଲ୍ ଲାଗ୍ବା କହିକିରି। କାଏଁ କି ରାତିରେ ଖାଇପାରମା, ଦହି ତ ନାଇଁ ଖାନ୍ ନା, ଦହି ପଖାଳ ଖାଇବେ କେଁ? ନାହେଲେ ସକାଲ ବେଲି ହେଇଥିଲେ ହେଟା ପଖାଳ ଟିକେ ଦେଇକିନା ପରଜନା ଟିକେ ପରଜି ଦେଇଥା। ତ ବେସ୍, ମୋରଟା ରେଡି ହେଇଗଲା। ଟିକେ ସାଇଜ୍ କରିଦେସି ଯେ ଇନୁ ରଖ୍ମି ବୋଲଛେଁ। ଦେଖୁନ୍, ମୋର୍ ସଜ ପତ୍ର ରେଡି ହେଇଗଲା। ବେସ୍, ଯାଉଛେଁ ରୁଟି ବନାମି। ଦିନ୍ ବେଲିଆ ନାଇଁ ହେଇପାରିଲେ ବି ରାତିର୍ ବେଲା ଯେତ୍କି ପାରିଛେଁ ଦେଖୁନ୍ କରିଛେଁ। ଆଉ ଆମର୍ ପଖାଲର୍ ସଜ, ମୁଇଁ ଇଟା ଲେସୁନ୍, ମିର୍ଚା, ସୁର୍ସୋ, ଧନିଆ ପତର୍ ସବୁ ପରଜି ପୁର୍ଜା ଦେଇଛେଁ। ଆଉ ଇଆଡ଼େ ଛୋଟ୍ ଛୋଟ୍ ପିଆଜ୍ ଟିକେ, ଟମାଟୋ, କଞ୍ଚା ମିର୍ଚା, ଆଉ ତାର୍ ପରେ ଦେଖୁନ୍ ଇଟା ଧରି ଆନଲି ବଡ଼ି, ତାର୍ ପରେ ଇଟା ମୋର୍ କୁବି ଚିପ୍ସ ଟିକେ, ଯେନ୍ତା କି କହିଲି ଟିକେ ଟିକେ କରସିଁ କହିଲି, ବାଇଗନ୍ ଟିକେ ଭାଜିଦେଲି, ଆଳୁ ଟିକେ, ଇଆଡ଼େ ବାପାଙ୍କର୍ ଲାଗି ଯେନ୍ ପୁରୀ ଲାଗି କରିଥିଲି ଆଳୁ ଖଟା, ବାବୁର୍ ମିର୍ଚା ଆଚାର୍, ମୁନଗା ଭଜା, ଆଳୁ ଭର୍ତ୍ତା, ଆଉ ଏନ୍ତିକରି ହେଇଛେ ଆମର୍ ପଖାଳ ଦିବସ। ଏନ୍ତିକରି ମନେଇଛୁଁ ମା ପୁଅ କହ ତ। ସେମାନେ ତ କିଏ ରୁଟି ବେଲେ କିଏ ପୁରୀ।